କିଛି ଟାଇମ୍ ଗଲା ପରେ ଏନ୍ତା ଦେଖା ଯାଉଛେ, ଯେନ୍ତା କି ଚିକେନ୍ ଉପରେ ଧନିଆ ପତର ମିଶା ହେଇଛେ ଯେନ୍ତା। ହେରା ନା ଖାଲି ଡବକୁଛେ ଖାଲି। ସୋୟାବିନ୍ ତ ଖାଲି ଡବକିସି ନେ। କାଁ ଯେ କି ଆମେ ଅଲଗା ଷ୍ଟାଇଲ୍ ନେ ଆମେ ଶାଗ୍ ବନାସୁଁ ନା ହଦା। ହ୍ୟାଲୋ ଗାଇଜ୍, ଜୁହାର, ଜୟ ମା ମାଣିକେଶ୍ୱରୀ। ଆଶା କରୁଛେଁ ତମେ ସବୁ ଭଲ୍ ଥିବ। ଆଉ ମୁଇଁ ଗାଧି ଗୁଧା କିନା ରେଡ଼ି ରୁଡ଼ା ହେନୁ ନା, ଏବେ ଖାନା ଫାନା ଆମରଟା ଟିକେ ବନା ହଉଛେ, ତ ଆମେ ଦେଖାମୁ ତମକେ କାଣା କାଣା ଆଜି ବନଉଛୁଁ ଯେ। ଚାଲ ଡିନରରେ। ଇନେ ଶାଗ୍ ସୁଗା କାଟିକିନା ରଖି ଦେଇଛୁଁ। ଆର୍ ଇଟା ଆମେ ବନଉଛୁଁ, ଆଲୁ ଭାଜୁଛୁଁ, ତାର ଉପରେ ଶାଗ୍ ମିଶେଇକିନା। ଆଉ ଇଟା ଆମର ବନା ହେଇଛେ ଦେଖ, ସୋୟାବିନ୍ ବଡ଼ି। ଆଉ ଇଟା ଆମର କିଚେନ୍ ରୁମ୍ ବୋ। ଆର୍ ଇନେ ଆମର ଯେତେ ମାନେ ତୁନ୍ ଶାଗ୍ ରଖବା ଜିନିଷ୍ ମାନେ ସବୁ ଅଛି, ସବୁ ଏନ୍ତା ଅଛି, ଦେଖି ପାରୁଥିବ। ତ ବାକି ଆମେ ଗୁଟେ କଥା କହେମୁ, ଯେତେବେଲେ ବାହାରେ ରହେସୁଁ ନା, ସେନ୍ତା ଛୋଟିଆ ଛୋଟିଆ କ୍ୱାର୍ଟର ମାନକେ ଆମେ ଖାନା ମାନେ ବନାସୁଁ ଗାଧି ଗୁଧା କିନା, ଆର୍ ରହେସୁଁ ବି ଛୋଟ ଛୋଟ କ୍ୱାର୍ଟର ନା, ଏନ୍ତା ନାଇଁ ଯେ ବଡ଼ ବଡ଼ ବିଲ୍ଡିଂ ମାନକେ ରହେସୁଁ। ଆର୍ ଇନେ ଦେଖି ପାରୁଥିବ କି ଆମର ଭଗବାନଙ୍କର ପୀଠ ଫଟୋ ଲାଗିଛେ। ଯେନ୍ ଶାଗ୍ ଆମେ କାଟିଥିନୁ, ସେ ଶାଗ୍‌କେ କଢ଼େଇନେ ପକେଇ ଦେଇକିନା ଇଟା ଘାଟା ଘୁଟି କରିଦଉଛୁଁ। କାଁ ଯେ କି ଆମେ ଅଲଗା ଷ୍ଟାଇଲ୍ ନେ ଆମେ ଶାଗ୍ ବନାସୁଁ ନା ହଦା। ଆଲୁକେ ଭାଜି ଭୁଜା ଦେଇକିନା ତାରନେ ଶାଗ୍ ମିଶେଇ ଦେଲେ କାଣା ଟେଷ୍ଟ ଲାଗ୍ସି। ଇ ଶାଗର୍ ନାଁ ବି କହି ଦଉଛେଁ କାଁ ଶାଗ୍ ଯେ। ଇ ଶାଗର୍ ନାଁ ହେଲା ପାଲକ୍ ଶାଗ୍। ସେଟା ଖାସଲି ତେଲେଙ୍ଗାନା ନେ ମିଲସି। ଆର୍ ଆମର୍ ସୋୟାବିନ୍ ବଡ଼ି ବି ହେଲାନେ କି ନାଇଁ ଯେ ଆମେ ଚେକ୍ କରିକିନା ଦେଖୁଛୁ ତମକେ। ହେରା ନା ଖାଲି ଡବକୁଛେ ଖାଲି। ସୋୟାବିନ୍ ତ ଖାଲି ଡବକିସି ନେ। ଆର୍ ଇତାର ଗୁଟେ ଭେଜ୍ ନେ ଗୁଟେ ଅଲଗା ଅଛେ ନାଇଁ କି? ଭେଜରେ ଚିକେନର ବାପା ଇଟା। ଇଟା ମନେ ରଖିଥିବ। କିଛି ଟାଇମ୍ ଗଲା ପରେ ଏନ୍ତା ଦେଖା ଯାଉଛେ, ଯେନ୍ତା କି ଚିକେନ୍ ଉପରେ ଧନିଆ ପତର ମିଶା ହେଇଛେ ଯେନ୍ତା। ଆଉ ତମେ ଦେଖି ପାରୁଥିବ, ଖତରନାକ ଟେଷ୍ଟ ଲାଗବାର ବାବୁ। ଯିଏ ଯଦି ଶାଗ୍ ବି ବନାବ ବୋଲେ ନାଇଁ କି, ଏନ୍ତା ହିସାବେ ବନ, ବହୁତ ସଲିଡ୍ ସ୍ୱାଦ ଲାଗବା। ତ ଥରେ ଟ୍ରାଏ କରିକିନା ଦେଖ କେତେ ସ୍ୱାଦ ଲାଗୁଛେ କି ନି, ତାପରେ କମେଣ୍ଟରେ କହେବ ସତେ ବଢ଼ିଆ ବନେଇଥିଲ ବୋଲିକିନା। ତ ସବୁବେଲେ ଲୋକମାନେ, ଅଧିକାଂଶ ଲୋକ କହେସନ୍ କି ଶାଗ୍ ବନାଲା ଟାଇମ୍‌ନେ ଖଡିସନ୍ ଆଉ ବନାସନ୍, ଲେକିନ୍ ଆମେ ଶାଗ୍ ବନାଲେ ଏନ୍ତା ଷ୍ଟାଇଲ୍‌ନେ ବନାସୁଁ। ଥରେ ଟ୍ରାଏ କର, ଦେଖ କେତେ ସ୍ୱାଦ ଲାଗବା ଯେ, ଆଉ କମେଣ୍ଟ କରିକିନା କହେବ କି ଟ୍ରାଏ କରୁଛ ବୋଲେ।